ଜୁହାର, ନମସ୍ତେ, କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରମି ଆପଣମାନେ ବି ଭଲ୍ ହେଇକି ଥିବେ। ସକାଲୁ ଦେବ୍ ଯିବେ ବଜାର, ତ ମୁଇଁ ସେମାନକେ ଗାଡ଼ି ମଟର ଟିକେ ଧରି ଲାଗସି, କାରଣ ମତେ ବି ଦୁଇ ପଇସା ମିଲବା। ଦୁଇ ପଇସା ମତଲବ କାଣା, 10-50 ଟଙ୍କା ଗୁଟେ ମିଲବା, 10-20 ଟଙ୍କା। ହେଥିର୍ଲାଗି ମୁଇଁ ବି ହେଲ୍ପ କରୁଛେଁ, ଆରୁ ବିନା ମତଲବ ଥୋଡ଼ି ହେଲ୍ପ କରସି। ମାକଡ଼ ବାଗି ଜଗିଛେଁ ତୁମ୍ ପରିକିନା। ଦେବ୍ କିନି ଲଦବେ ଯେ 1 ଘଣ୍ଟା ଭାବବେ, ଇଟା କେନ୍ ଆଡ଼େ ଲଦମି, ଇଟା କେନ୍ ଆଡ଼େ ଲଦମି, ଇଟା କେନ୍। ମୁଇଁ ଯେ ଜଗି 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 ପୁରା ଅଥା ହେଇଯିମି। ଗାଡ଼ିକେ ଧରିକରି ଠିଆ ହେଇଥିମି, ଠିଆ ହେଇଥିମି, ମତେ ଇଆଡ଼େ ନିଦ୍ ଲାଗୁଥିବା ଯେ କହ ନାଇଁ ଯେନ୍ ବତରେ। ତ ଇନ ସବୁ ସାମାନକେ ଜୁଗରେ ଜୁଗରା ଦେଇକରି କିନି ବଟେଇ ଦେମି ଦେବକେ, ତାପରେ ଯାଇକରି ଘରର୍ କାମ୍ କବାର୍ ମତେ କିଛି ବି ହେବା। ତ ସିଆଡ଼େ ଆୟୁ ବି ଉଠଲା ଆର୍ ଦେଖନୁ କେନ୍ତା ବତରେ ଝୁମରୁଛେ ଯେ ସେ ବି ବସିଛେ। ଆରୁ ଇ ବାଟକେ କିନି ସାମାନ ପତର୍ ସବୁ ଲଦା ଲୁଦି ଚାଲିଛେ। ଆପଣମାନେ ଆମର୍ ଭିଡିଓକେ ତ ଦେଖସନ୍, ଯଦି ଆମର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗ୍ସି ତ କମେଣ୍ଟ କରିକି ଜରୁର ଜଣାବେ। ମତେ ଜଣେ କହୁ ବି ଥିଲେ, "ଝିଲି, ତମେ ଭିଡିଓ ବନାବାର୍ କମେଣ୍ଟକେ ଡରବ ବେଲେ ଥୋଡ଼ି ହେବା କାଁ?" ବୋଲିକରି। ତ କମେଣ୍ଟକେ ଡର୍ ନାଇଁ ଲାଗେ ମତେ, ଲେକିନ୍ ଯେନ୍ ଜିନିଷଟା ଆମକେ ଆମର୍ ଜାଗାରୁ ଆମକେ ଭଟକେଇ ଦଉଛେ, ସେ ଜିନିଷଟା ମତେ ଦରକାର୍ ନାଇଁ ନା। କାରଣ ଆମେ ଯେନ୍ ପ୍ଲାଟଫର୍ମରେ ଅଛୁଁ, ହସି କରି ଟିକେ କଥା ହେମୁ, ଟିକେ ମଜା ମସ୍ତି କରମୁ ବେଲେ ଆମର୍ ଭିଡିଓଟା ଟିକେ ଚାଲବା, ଲୋକମାନେ ଆମର୍ ଭିଡିଓ ଟିକେ ଦେଖିବେ। ଯଦି ଆମେ କମେଣ୍ଟରେ ଧରିକରି ବସ୍ମୁ ବେଲେ କିନି ଆମକେ ଭଲ୍ ନାଇଁ ଲାଗେ। ତ ଯେନ୍ ଜିନିଷଟା ଆମର୍ ଧ୍ୟାନକେ ଭଟକଉଛେ, ଯେ ଆମର୍ ଜାଗାରୁ ଆମକେ ଅଲଗା ବାଟେ କରି ପକଉଛେ, ତ ଆମେ ସେ ଜିନିଷଟାକେ ନାଇଁ ହିଁ ଦେଖବାର୍ କଥା। ତ ଇନ ଦେବ୍ କିନି ମତେ ଧର ଖର୍ଚ୍ଚା କରବ ବୋଲେ 10 ଟଙ୍କା ଗୁଟେ ଦେଲେ, 10 ଟଙ୍କାରେ ହେସି ନା କେବେନି। ଆମେ 150-200 ଟଙ୍କା ଦିନେ ଖର୍ଚ୍ଚା କରୁଛୁଁ, ସେ ଲୋକ୍ 50 ଟଙ୍କାରେ ଦେବେ। ହେ 50 ଟଙ୍କାରେ ମୁଇଁ କାଣା କରମି କହ? 50 ଟଙ୍କା ହେନ୍ତା ବି ସବୁଦିନ ବି ନାଇଁ ଦିଅନ୍। ଏଜ୍ ସେଟା ବି ଦଉଛନ୍ ଗୁଟେ ଘରକେ ବର୍ନି ଯିବାର୍ ଅଛେ ବଲି କରି, ନାଇଁ ହେଲେ ତ ନାଇଁ ବି ଦେତେ। ଦେବକେ ବାଏ ବାଏ କହିକରି ବଟେଇ ଦେମା। ଆର୍ କେତେ ସାରା ସାମାନ ନଉଛନ୍ ଦେଖନୁ। ଆରୁ ସିଆଡ଼େ ଅଟୋରେ ବି ଯାଇଥିବା ଅଧା ଭାଗ୍ ଯେ, ହେନ୍ତା ନାଇଁ ସେ ଖାଲି ଏତ୍କି ସାମାନ ଏକା, ଏତ୍କି ବି ନାଇଁ ସେ, ଆର୍ କେତେ ନି କେତେ ବିକସନ୍ ଯେ ହିସାବ୍ ନାଇଁ ନା। ବାକି ପଇସା କାହିଁ ଯାଏସି କି ଜାନି। କେତେ ତୁଲୁ ଧନ? ଆଜ୍ ଆମର୍ ଗଛେ କିନି ପୁରା କେତନି କେତେ ମଲି ଫୁଲ୍ ଫୁଟିଥିଲା ପୁରା, ମାନେ ଇଟା ପୁରା ଭର୍ତ୍ତି ହେଇଯାଇଥିଲା ମଲି ଫୁଲ୍ ପୁରା। ଆରୁ ଇଟା କିନି ଉପର୍ ତକ୍ ଯାଇଛେ, ଇଟା ମାନେ ବି ଫୁଟିଛେ ଦେଖୁଛ କିନି। ଅଂଶୀ ଏନି ସକାଲୁ ଉଠଲା ଆରୁ ଇଟା ମଲି ଫୁଲ୍ ତୁଲୁଛେ। ଆରେ ଧର୍, ତୁଲି ଲାଗୁଛେଁ ଯେ। ମଲି ଫୁଲ, ମଲି ଫୁଲ କେତେ ଗୁରା ଦେଖ। ଯେତେକ୍ ଫୁଟଲାଟା ସବୁ ତୁଲନୁ। ଅଂଶୀ। ହଁ, ହଁ, ହଁ। ହେଦେ ତ, ହେଦେ ତ, ହେଦେ ତ। ଗଣ୍ଡଗୋଳ ହେଇଗଲା। ସବୁ ବାଟେ ପୁରା ଜାନିଛ, କାଲି ପାଏନ୍ ଟିକେ ବର୍ଷିଲା, ମୁଇଁ ବି ପାଏନ୍ ଦେଇଥିନି ବୋଲ ତ, ପୁରା ଇଟା ମାନେ ସବୁ ଫୁଟିଥିଲା। ଦେଖିଲେ କାବା ହେଇଯିବ, ଯେତେ ଫୁଟିଥିଲା ଆଜି ଇଟା ସବୁ ଫୁଟିଥିଲା। କାବା ଗୁଟେ ହେବେ ଲୋକ୍। ତମେ ତ ହେଇଯାଏସ। ଇ ଲୋକ୍ ଭିଡିଓ ନି ବନେ ସେଟା। କେତେବେଲକେ ମୁଇଁ ବନାମି ଯେ କେନ୍ ଦେଖିଛେ। କାଲକେ ଏତ ହେଇଯିବ ହେତିକେ। ହଏ, ଆଜି ଘରେ ସେ ଆମ୍ ଗଛ୍ ପ୍ରତିଷ୍ଠା କରବେ କେନୁ। ଧର୍ମା, ଖୁଚି ହେମା ଆଜି। ୟେସ୍, ୟେସ୍, ଆଜି ନୂଆ ଡ୍ରେସ୍ ଗୁଟେ ବାହାର କରିଦେମି ଅଂଶିକା କେ। ସେ ଭାଲୁ ଡ୍ରେସ୍। ହଁ, ପରୀ ଡ୍ରେସ୍। ଭାଲୁ ଡ୍ରେସ୍। ଅଂଶିକାର ସାଙ୍ଗେ ସାଙ୍ଗେ କିନି ଆମେ ବି ତୁଲି ଲାଗନୁ, ଆରୁ ଅଂଶିକା ବି ତୁଲଲା, ଆର୍ ବେଙ୍ଗଟି ଆର୍ ମୁଇଁ ବି ତୁଲି ଲାଗନୁ। ଗଛ୍ ଉପରେ ଉପରେ ଥିଲା ଜିନିଷ, ଉପରକେ କିନି ଲହ ମାରି କରି ଯାଉଛେ ସେ ଗଛ୍ ବି ଜିନିଷ। ଲେକିନ୍ ମୁଇଁ କଟାକୁଟି ବି ନାଇଁ କରବାର୍, ବହୁତ ସୁନ୍ଦର ଦିଶଛି କିନି ଫୁଲ୍ ଫୁଟିଥିଲେ, ହେଥିର୍ ଲାଗି ମୁଇଁ କଟାକୁଟି ବି ନାଇଁ କରେ। ପୁରା ଉପରକେ ଚଘି ଚଘି କରି, ଚଘି ଚଘି କରି ତୁଲବାକେ ପଡ଼ସି, କେତନି କେତେ ଉପର ତକ୍ ଯାଇଛେ। ମୁଇଁ ସତେ ଗଛ୍ ଭାଗି ଯାଇଛେ ଯେ ଲହ ହେଇ ହେଇ କରି ନାଇଁ କେଁ ଗଛ୍ ଉପରକେ ପୁରା ଭାଗି ଯାଇଛେ। ଆମେ ଲୁହୁପି ଲୁହୁପି କରି ବେଙ୍ଗଟି ଆର୍ ମୁଇଁ ତୁଲୁଥିନୁ, ପୁରା କେତନି କେତେ ଉପର ଉପର ଯାଇଛେ ଯେ ହେଥିର୍ ଲାଗି। ମଲି ଫୁଲ୍ ବି ଦେଖନୁ। ଫୁଲ୍ ବାଲି, କେତେ ଫୁଲ୍ ତୁଲଲ ରେ ଧନ ମା? କେତେ ଗୁରା ଫୁଲ୍ ରେ, ପୁରା କୁର୍ଲେ ବାହାରିଛେ, କୁର୍ଲେ। ଖୁଚି ହେବା ନା ଆଜ୍ ଆମର ଅଂଶିକା ପୁରା। ନାଇଁ ନା, ଚାଲ୍ ନା, ଥଉ ନା। ଥଉ ନା। ପୁରା ଟିପି ତକ୍ ଅଛେ, ଯେନ୍ତି ହା ଦେଖ, ଇନ କେତେ ଢୋଣ ଦେଇଛେ ଯେ। ଓ, ହେଟା ତୁଲି ଦେଖ, ଉପରେ ପୁରା ଢୋଣ ଦିଆ ହେଇଛେ, ହେଇ ଢୋଣ। ତୁଲି ଦେଖ। ସାବିତ୍ରୀ ବ୍ରତ ବେଲେ ଫୁଟତା ବେଲେ ଭଲ ହେତା। ହଁ, ଦେଖ। ଆଜ୍ ଏଇଟା 2-4 ଦିନ ଫୁଟୁଛେ, ଫିର୍ ନାଇଁ ଫୁଟଲେ ଫିର୍ ସାବିତ୍ରୀ ବ୍ରତ ବେଲେ ଅଂଶିକା ଗୁଥେ କରାମି, ମୋର ଅଧା କାମ ହାଲକା ହେଇଯିବା, ଅଂଶିକା ଫୁଲ୍ ଗୁଥି ଜାନସି। ତ ତ କିନି ଇ ଭିଡିଓଟା ହଉଛେ ସାବିତ୍ରୀ ଆଗର୍ ଭିଡିଓ, ଆରୁ ମୁଇଁ କିନି ଭିଡିଓ ପୋଷ୍ଟ ନା କରିଥିନି, କାରଣ ଯେନ୍ ଭିଡିଓଟା ତୁରନ୍ତ ତୁରନ୍ତ ଭିଡିଓ ପୋଷ୍ଟ କଲେ ଭଲ୍ ଲାଗ୍ସି କିନି, ହେଥିର୍ ଲାଗି ଇଟା ଟିକେ ରହିଯାଇଥିଲା। ମୁଇଁ କାଲିର୍ କିଛି ଭିଡିଓ ହେନ୍ତା ସୁଟ୍ କରି ନାଇଁ ପାରିଥିଲି, ତ ହେଥିର୍ ଲାଗି କିନି ପୁରୁଣା ଭିଡିଓ ଗୁଟେ ଥିଲା, ଯେନ୍ଟା କି ମୁଇଁ ସେୟାର କରିଦଉଛେଁ। ଇଟା ସେୟାର ନାଇଁ କରବାର୍ ମନ୍ ଥିଲା, ବାକି ଫିର୍ ବି ସେୟାର କରି ଦଉଛେଁ। ତ ବସ୍ ସେଟା ଥିଲା କଥା। ଆର୍ କପଡ଼ା ତାକେ ଶୁଖେଇ ଦେସି ଜଲ୍ଦି ଜଲ୍ଦି ଝଟପଟ ସେ। ଆରୁ ମୁଇଁ ଗାଧା ବୁଡ଼ା ତ ସାରି ଦେଇଛେଁ ବୋଲ, ତ କାଲି ଟିକେ ବର୍ଷା ବର୍ଷା ଦେଇଥିଲା କିନି, ତ ହେଥିର୍ ଲାଗି ପୁରା କାଦୋ କାଦୋ ଟାଇପ୍‌ର ହେଇଯାଇଥିଲା। ଆର୍ ଆଜି କିନି ଖରା ଜୋରଦାର ଦେବା, କାରଣ କାଲି ବର୍ଷା ଦେଇଛେ ବେଲକେ ଆଜ୍ ଖରା ଦେବା ଏଖା ଦେବା, ହେଟା ତ ସୁନିଶ୍ଚିତ ଏଖା କହ କିନି। ତ ଅଂଶିକା ବାକି ସବୁ ଜିନିଷ୍ ଗୁଟେ ଗୁଟେ ଜାନ୍ସି। ତ ଇନ ମୁଇଁ ବସି ପଡ଼ିନି ମୋର୍ କାମରେ। ଆର୍ ଫୁଲ୍ ଗୁଥମା ରନ୍ଧା ବଢ଼ା ତ କିଛି ନାଇଁ ନା ଏଛନ୍, ଖାଇ ଯିବାର ଅଛେ କିନି। ସେ ନନା କହି ଆସିଥିଲେ ଆମେ ଇନ ଖାଏବ ନା ବୋଲିକରି, ତ ଟେନସନ୍ ଫ୍ରି ରନ୍ଧା ବଢ଼ାରୁ ଫୁରସତ୍। ବାହାରେ କିନି ଟିକେ ଟିକେ, ମାନେ ଟିକେ ଟିକେ ହାଲକା ହାଲକା ପବନ ଦଉଛେ, ଘରେ ତ ଲାଇଟ୍ ନାଇଁ ନା। ତ ହାଲକା ହାଲକା ଯେତେବେଲେ ପବନ ଦଉଛେ, ଥଣ୍ଡା ପାଗ୍ ହେଇଛେ, କାରଣ କାଲି ରାତି ବର୍ଷା ଦେଇଛେ, ତ ହେଥିର୍ ଲାଗି ଟିକେ ଟିକେ ଭଲ୍ ଲାଗୁଛେ। ଭଲ୍ ଲାଗୁଛେ ବେଲକେ କିନି ବାହାରେ ବସବାକେ ବି ଭଲ୍ ଲାଗୁଛେ। ବାହାରେ ବସିକରି ମୁଇଁ ବହୁତ ସୁନ୍ଦର ପୁରା ମଲି ଫୁଲ୍‌କେ ଗୁଥି ପକାମି ଆରୁ ଖୁଚି ହେମି, ଡ୍ରେସ୍ ପିନ୍ଧମି। ହାଏ ହାଏ। ତ ବସ୍, ଆରୁ ମୁଇଁ ଇଟାକେ ଗୁଥି ଗୁଥା ପକାସି, ଅଂଶିକା ବି ଗୁଥବା ବୋଲ ତ ସେ ବି କହିଥିଲା ମୁଇଁ ନିଜେ ଗଥମି ବୋଲିକରି। ଲେକିନ୍ ଇଟା ଦେଖ, ମୁଇଁ ହିସାବ୍ ଲଗଉଥିନି ଯେ ଫୁଲ୍ କେନ୍ତା କରି ଲଗାମି, ଆରୁ ଆଗ୍ ବାଟୁ ଲଗାଲେ ଭଲ୍ ଦିସ୍ବା କି ଉପରୁ ଲଗାଲେ ଭଲ୍ ଦିସ୍ବା କି ପଛାଡୁ ଲଗାଲେ ଭଲ୍ ଦିସ୍ବା, ମାନେ କେନ୍ତା ଲଗାଲେ ଫୁଲ୍‌କେ ଭଲ୍ ଦିସ୍ବା ବୋଲିକରି ମୁଇଁ ହିସାବ୍ ଲଗଉଥିନି। ତାପରେ ଇନ ଛୋଟ୍‌ଟା ଗୁଟେ ଗଥିଦେନି ଅଂଶିକା ଲାଗି, ଆରୁ ଅଂଶିକା କେନ୍ତା ଖୁଚି ଦେମି ବୋଲିକରି ଇଟା ଦେଖୁଥିନି, କେନ୍ତା ଖୁଚି ଦେଲେ ଭଲ୍ ଦିସ୍ବା ବୋଲି। ତ ମୁଇଁ ବି କେତେ ସୁନ୍ଦରୀ ଦିଶି, କ୍ୟୁଟ୍। ମୋର୍ ନିଜର୍ ନଜରରେ ମୁଇଁ କ୍ୟୁଟ୍ ଦିଶି ବୋଲ ତ, ମୁଇଁ ଲୋକକେ କାଏଁ ଯେ କହେମି। ମତେ କିନି ଦୁନିଆର ସମସ୍ତେ ହିଁ ମତେ କ୍ୟୁଟ୍ ଲାଗସନ୍, ସମସ୍ତେ ଭଲ୍ ଦିଶସନ୍ ମୋର୍ ନଜରରେ। ମୁଇଁ କାହାକେ ବି କେବେ ନାଇଁ ବାଖନେ, ସେଟା ମୋର୍ ଶତ୍ରୁ ହେଇଥିଲେ ବି ମୁଇଁ ନାଇଁ ବାଖନେ ଯେ ହେ ଖରାପ୍ ଦିଶସି ବୋଲିକରି। କାରଣ ମତେ ସବୁ ଲୋକ୍ ଭଲ୍ ଲାଗସନ୍, ତ ମୁଇଁ ସବୁ ଲୋକକେ ହିଁ ଭଲ୍ କହେସି ବୋଲ ତ। ତ ବସ୍ ସେଟା ଥିଲା କଥା। ଅଂଶିକା ଏଇଟା ଆସିଗଲା, ଆରୁ ମୁଇଁ ବି ଗଥମି ଗୋ ମା ବୋଲିକରି ସେ କହିକ ଯାଇଛେ। ସୁଜାରେ ସୂତା ଲଗାବାରଟା ନାଇକେଁ ମତେ ବହୁତ ଭିଡ଼ ଭାଡ଼ ପଡ଼ିଯାଏସି। ତ ଅଂଶିକାକେ ମୁଇଁ କହେନି ପହେଲା ପାଉଡର କ୍ରିମ୍ ଟିକେ ଲଗେଇ ପକା, ତାର୍ ପରେ ଯିକରି ଆସବୁ ବୋଲିକରି। ତ ସେ କହେଲା ଏଟା ପାଉଡର ଟିକେ ଏଇଟା ଫାପରି ଦେ ମତେ ବୋଲିକରି। ତ ତାକେ ପାଉଡର ଫାପରି ଦେ, ସେ ପାଉଡର ବି ଅଧା ଭାଗ ଉଡ଼ିଗଲା, ମାନେ ତିନ୍ ଭାଗ ଉଡ଼ିଗଲା, ଭାଗେ ରହିଗଲା। ତାହାକେ କେନ୍ତା ବେନି କରି କରି ସୁନ୍ଦରୀ ବାଇ କରି ମୁଇଁ କୁରି ଦେଇଥିନି। ଲେକିନ୍ ତାର୍ ଚୁଟି ଫେର୍ ବି ଢୋଣଗୋ ଢୋଣଗୋ ହେଇଗଲା ନା ଲିପଷ୍ଟିକ୍‌ରେ। ଓ ହୋ ହୋ ହୋ, ଓ ହୋ, ଓ ହୋ, ଓ ହୋ। ଇ ଲିପଷ୍ଟିକ୍ ମଖା ଆର୍ ସେ କପଡ଼ା ଥି ପୁଛା, ମୁଇଁ ଇଟା ଗୁଟେ ବୁଝି ନାଇଁ ପାରନି କାଣା ଇଟାର୍ ପରିଣାମ ବାହାରିବା ଯେ। ତାପରେ ଅଂଶିକା ଆସ୍ଲା, ମୁଇଁ ହେନ୍ତା ହେଲେ ସୂତା ବାଟକେ ଇ କରୁଛେଁ, ତୁଇ ସୁଜା ବାଟକେ ଗୁଥ୍ ବୋଲିକରି। ତାପରେ ମୁଇଁ ଟିକେ ବାଗି ସେ କିନି ହେଲ୍ପ କଲା ହେଁ, ତାପରେ କିନି ମତେ ବୋର୍ ଲାଗ୍ଲା ବଏଲା। ଏକ୍ଚୁଆଲି ଛୁଆମାନକେ କିନି ଜଲ୍ଦି ବୋର୍ ଲାଗିଯାଏସି ନି। ଆମେ କିନି ଯେତେବେଲେ ଛୋଟ୍ ଥିନୁ କିନି, ମୋର୍ ମା ସଙ୍ଗେ ମାନେ ଆମେ ଖେତ୍‌କେ ଯାଉଥିନୁ ବୋଲେ ତ ମୁଗଫୁଲି ତୁଲି ଗଲା ବେଲେ ଉସତ୍ ହେଇ ହେଇ ଯିମୁ ଯେ 2-2 ଟଙ୍କା ମିଲବା, ଆମେ ଖାଇମୁ, ଖାଇବାଟା ଘିନିକରି ଯିମୁ, ହେନ ଖେଲମୁ, ଇଟା କରମୁ, ହେଟା କରମୁ। ତାପରେ 2-4 ମିନିଟ୍ ପରେ କିନି ଏନ୍ତା ଅଧା ଘଣ୍ଟା ଘଣ୍ଟେ ଗଲା ବେଲେ କିନି ପୁରା ବୋର୍ ଲାଗିଯିବା, ପୁରା ବୋର୍ ମାନେ ପୁରା ଅଥା ଲାଗିଯିବା। ତାପରେ ଅଂଶିକା ଇନ ଗୁଥଲା, ମୁଇଁ ବି ଗୁଥମି, ମୁଇଁ ବି ଗୁଥମି, ହଁ ଚାଲ୍ ତୁଇ ଗୁଥ୍ ଏନ୍ତା ହେଲେ। ଏନ୍ତା ଛୁଆମାନକେ କିନି କିଛି କିଛି ଆକ୍ଟିଭିଟି ଶିଖାବ ବେଲେ ଯାଇକରି ଆଗକେ ଯାଇକରି ସେମାନେ ଶିଖସନ୍, ହେ କିନି। ତ ଇନ ଅଂଶିକା କହୁଛେ, ମୁଇଁ ସବୁ ଫୁଲ୍ ଗୁଥି ଦେମି ନା ହେନ୍ତା ହେଲେ, ଆରୁ ତୁଇ ଯା ନା। ତ ମୁଇଁ କହେଲି, ହଁ, ହେନ୍ତା ହେଲେ ତୁଇ ଗୁଥି ପକା ଯା। ତ ଇ ଛୋଟିଆ ଛୋଟିଆ ଜିନିଷ୍‌ରୁ ହିଁ ଛୁଆମାନେ କିନି ତାକର୍ ବହୁତ ସାରା ଜିନିଷ୍ ଶିଖସନ୍ ଆର୍ ତାକର୍ ଯେନ୍ ଧ୍ୟାନଟା କିନି ବହୁତ ଭଲ୍ ଯାଏସି, ହେ କିନି। ତ ତାପରେ ମୁଇଁ ଇଟା ଲଗଉଥିନି, ମୁଇଁ ବି ଏନ୍ତା ଲଗାମି କି ଏନ୍ତା ଲଗାମି ବୋଲିକରି। ତ ମୋର୍ ବାଲ୍ ତ ପୁରା ଛୋଟ୍ ହେଇଗଲାନ, ମତେ କିନି ବହୁତ ଲମ୍ବା ବାଲ୍ ପସନ୍ଦ, ଲେକିନ୍ କେଁ କରବ, ମୋର୍ ବାଲ୍ ହିଁ ଡେଙ୍ଗ୍ ନି ହେବାର୍। ଅଂଶିକାକେ ବି ଲଗେଇ ଦଉଥିନି, ଆରେ ତୋର୍ ବାଲ୍ ବି ଏନ୍ତା ଝୁଲାବୁ ରେ ମା ଧନ ବୋଲିକେ ତାକେ କହୁଥିନି। ଆର୍ ସେ ଗୁଥୁଥିଲା ଆର୍ ମୁଇଁ ଫୁଲ୍‌କେ ସବୁ ଘିଚି ଘିଚି ରଖୁଥିନି ଆରାମ ସେ ପୁରା ବୋର୍ ହେଇ ହେଇ କରି। ତ ବସ୍ ସେଟା ଥିଲା କଥା। ଆରୁ ଫାଇନାଲି ମୋର ଫୁଲ୍ ଗୁଥା ହେଇଗଲା। ଆରୁ ମୁଇଁ ଇନ ଇଟାକେ ଏନ୍ତା କରି ଖୁଚି ହେମି। ମୁଇଁ କେତେ ଖୁସ୍ ଅଛେଁ କହନି ନା। ବିହା ବରପନ୍ ଦିନ ଏନ୍ତା ଫୁଲ୍ ଫୁଲା ଟିକେ ଲଗେଇ ହେଇକରି ଏନ୍ତା ସଜବତର୍ ହେଲେ ସେଟା ଭଲ୍ ଲାଗ୍ବା, ଲେକିନ୍ ଘରର୍ ଯେନ୍ ଫୁଟ୍ଲା ଫୁଲ୍‌ର ତାର୍ ବାସ୍ନା କିନି ବହୁତ ସୁନ୍ଦର୍ ଦେସି। ଇଟା ଅଂଶିକା ଲାଗି ଛୋଟଟା ଗୁଟେ ଆର୍ ମୋର୍ ଲାଗି ଢେର୍ ସାରା ବଡ଼ଟା। ତ ଇଟାକେ ଓଲ୍ କପଡ଼ା ଦେଇକରି ରଖିଦେସି, ଫ୍ରିଜରେ ରଖବାଟା ବିଲକୁଲ୍ ଭଲ୍ ନାଇଁ ସେ। ତାରପରେ ଅଂଶିକାକେ ମୁଇଁ କୁରିଦେନି। ଅଂଶିକାକେ କୁରି ଦେଇ କରି କିନି ତାର୍ ତ ଅଲରେଡ଼ି ବେନି କରିଦେଇଥିନି ନା, ତାକେ ବସ୍ ଚୁଟି କରିଦେନି ଆରୁ ଚୁଟି କରିଦେଇ କରି ଫୁଲ୍‌କେ ଖୁଚିଦେମି ଆର୍ ତାକେ ସୁନ୍ଦରୀ ବାଗି କରି ଡ୍ରେସ୍ ଗୁଟେ ପିନ୍ଧେଇଦେମି। ତ ବ୍ୟୁଟିଫୁଲ୍ ବ୍ୟୁଟିଫୁଲ୍ ସୁନ୍ଦରୀ ସୁନ୍ଦରୀ ଦିଶବା। କେନ୍ତା ବୋତରେ ଠକୁଛେ ରେ ମୋବାଇଲ୍‌କେ, ସତେ ମୋବାଇଲ୍‌କେ ଖାଇ ଖୁଆ ପକାବା କେଁ? ତ ବସ୍ ସେଟା ଥିଲା କଥା। ଆରୁ ଇନ ଦୁଇ ସାଇଡ୍‌କେ କରିକିନା ମୁଇଁ ଏକ୍ଚୁଆଲି ତାକେ ବହୁତ ସାରା ଖୁଚି ଦେଇଥିନି, ଲେକିନ୍ ଛୋଟ୍ ଲୋକ୍ ମାନେ କିନି ଏନ୍ତା କାଣା କରସନ୍, ବହୁତ ସାରା ଯଦି ଖୁଚି ଦେବା ବେଲେ ଘିଚି ଘୁଚା କରି ଫିକି ଦେସନ୍, ହେଥିର୍ ଲାଗି ଗୁଟେ ତାକ୍ ଏଖା ତାକେ ଖୁଚି ଦଉଛେଁ। ତ ବସ୍ ଆଜିର ଦିନ କିନି ଆମର୍ ଏନ୍ତା ହିଁ କଟି ଯାଇଥିଲା। ଫୁଲ୍ ତୁଲ, ଫୁଲ୍ ଗୁଥ। କେବେ କେବେ କିନି କିଛି ନାଇଁ କରବାଟା ବି ଭଲ୍ ଲାଗ୍ସି କିନି କହ? ସବୁଦିନ ଆମେ କାମ୍ କବାର୍ କରସୁଁ। କେବେ କେବେ କିଛି ନାଇଁ କରବାଟା ବି ଆମକେ ଭଲ୍ ଲାଗ୍ସି। ତ ତାପରେ ଶାଗ୍ ବାଟର୍ ବାଏଲ୍କେ ବି ଟିକେ କୁରିଦେନି, ଟିକେ ଡେଙ୍ଗ୍ ହେଇଯାଇଛେ ନା, ଏବେ ଟିକେ କାଟିଦେମି। ତାପରେ ଟିକେ ଗେଲ କରିଦେନି। ମୋର୍ ଆୟୁ ପିଲା ତ ଇ ସବୁ ଜିନିଷ୍ କରେ ନାଇଁ, ଜାନିଛ କିନି। ସେ ବହୁତ ସାଦା ସିଧା ମଣିଷଟେ, ତାର୍ ବାପା ବାଗି, ଜାନିଛ କିନି। ସାଦା ସିଧା ମତଲବ୍ କାଣା ତାହେଲେ? ପାଞ୍ଜୁଲ ଗୁଟେ ଘିନିଛେ ଏବେ ନୂଆଟା। କେନ୍ ଘିନିଦେଲା କହ? ଏ ସାର୍ଟ କେନ୍ ଘିନିଦେଲା? ଆର୍ ଚୁଡ଼ି? ଆର୍ ତୋକେ କେନ୍ ଆନଲା? ତୁଇ କେନ ଥିଲୁ? ଗଟର ନାଲି ଥିଲୁ। ଏଇଠି ଆମର ଅଂଶିକାର ପାଞ୍ଜୁଲ ରେ। ଯେ ତୁଇ ସବୁ ତ ଠିକ୍ ଅଛେ, ତୁଇ ପାଠ୍ କେନ୍ତା ନାଇଁ ପଢ଼ୁ? ଯେ ଘରେ ପଢ଼ତୁ କି ସେଣ୍ଟର ସିନା ମୁଇଁ ନେଇ ଦିଏ, ତୁଇ ଘରେ ପଢ଼ତୁ କି ନି? ଘିନି ଆନଜେ ତୁ। ଚିନି, ବିସ୍କୁଟ, ମିକ୍ସଚର, ଲିଆ ସବୁ ତ ଘିନି ଆନଜେ, ହେନ୍ତା ତ ଘିନି ଆନଜେ ତୁ। ଖାଇବାଟା ଘିନଲା ବେଲେ କେନ୍ତା ଲାଜ ନି ଲାଗେ? କାଲି ସୁଣ୍ଡିରି ଦେଖି କରି ଲୋକ୍ ନେବେ ନା ଘିନି, ପାଠ୍ ନି ପଢ଼ଲେ। ଆମର ଅଂଶିକାକେ କିନି ଆମେ ବିକି ଦେମୁ। ନାଇଁ। ତୋକେ ମହାଜନ ଘର ଗୁଟି ବିକମୁ। ନାଇଁ। ତାର ଘରତି ନକରାନୀ ବାଇ କବାର କରବୁ। ନାଇଁ। ଏ ନାନୀ। ଏ ନାନୀ। ଆମର ଅଂଶିକାକେ ମହାଜନ ଘର ଗୁଟି ବିକମୁ, ନକରାନୀ ବାଇ କବାର କରବା। ଯେନ୍ତା ମୁଇଁ ଆମ ଘରେ ନାଇଁ ବିକିଥିଲେ ଯେ ତୋର ବାପା, ଯେନ୍ତା ତୋର ବାପା ଘରକେ ଆସିଲେ ଆମେ କବାର କରୁଛେଁ। ହେଁ? ହଁ, ଛୁଆ ପିଲା ସକଲିବୁ, ଘର ଦୁଆର ସକଲିବୁ, କପଡ଼ା ଲତା ଛଡ଼ାବୁ, ଖୁରି ଗିନା ମାଜବୁ। ଆର୍ କବାର ନାଇଁ କଲେ ତୋର ଶାଶ ଗୁଏଲ ଦେବା, ତୋର ଶଶୁର ଗୁଏଲ ଦେବା। ଆମର ଅଂଶିକା କେଡେ ମୁରେ ବିକି ବଡ଼ ହେଲା, ଦେଖୁ ଦେଖୁ ଛୁଆମାନେ ବଡ଼ ହେଇ ଯାଉଛନ୍ ବୁଆ। ଚାଲ ଯ। କେନ୍ତି? ଘରକେ। ନାଇଁ ବନି। ଡାକି ଆଉଛତ ନା। ନାଇଁ ଆସବାର୍। ଆଉଛା। ଆଉଛା। ଗୁଜ୍, ଗୁଜ୍, ଦାନ୍ତେ ନା ଔଷଧ ଦେଇଛେଁ ଯେ ମୁଇଁ। ନାଇଁ, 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 ନାଇଁ। ସୋ ଫ୍ରେଣ୍ଡସ୍, କେତେ ସୁନ୍ଦର ମାନେ ପାଗ୍ ବି ହେଇଛେ ଆରୁ ବହୁତ ଗରମ ବି ନାଇଁ ଦେବା। ତ ମୁଇଁ ଭାବୁଛେଁ ରିଲ୍ସ ଭିଡ଼ିଓ ରଙ୍ଗେ ହାତେ କିଛି ବନେଇ ପକାସି। ହେନ୍ତା ବି କିଛି କାମ୍ ତ ଆଜ୍ ହେ ନାଇଁ ନା, ରନ୍ଧା ବଢ଼ା ତ ନାଇଁ ନା, ସବୁ ଲୋକ୍ ସେ ଆମ୍ ଗଛ୍ ବିହା କରୁଛନ୍, ତ ସେନ ଭୁଜି ଖାଇ ଯିମୁ। ତ କହିଛନ୍ ବୋଲେ ତ ଆମର୍ ଘରେ, ଘରଟା କିନି, ହେଥିର୍ ଲାଗି ସେ ମାମୁଁ କହି ଆସିଥିଲେ ଯେ ନାଇଁ, ରନ୍ଧା ବଢ଼ା କରବ ନା, ଆମର୍ ଇନ ଖାଇବ ବୋଲିକରି। ତ ମୋର୍ ତ ପାଖେ କିଛି କାମ୍ ନାଇଁ ନା, ତ ମୁଇଁ ସଜବତର ହେଇକି ଲିପଷ୍ଟିକ୍, କାଜଲ ଲଗେଇ କରି କିନି, ବସ୍ ଗଜରା ଲଗେଇ କରି ରିଲ୍ସ ଭିଡ଼ିଓ ବନାମି। ତେରେ ଫୁଲ ଗଜରା ବାଇକ୍ କଲା ନା ମା ତେରେ ଧନା। ତ ସେଥିର୍ ଲାଗି ମୁଇଁ ଆଜ୍ ପିନ୍ଧମି 50 ଟଙ୍କିଆ ଡ୍ରେସ୍, ଯେନ୍ଟା କି ମୋର୍ ସବୁ ଭିଉଅର୍ସ ମାନେ ମତେ କମେଣ୍ଟ ଯେନ୍ ମାନେ ବି କରିଥିଲେ, ସମସ୍ତେ ବହୁତ ଭଲ୍ ଭଲ୍ କମେଣ୍ଟ କରିଥିଲେ, ସେମାନଙ୍କର୍ ଲାଗି ମୁଇଁ କିଛି ନା କହେଁ। ଯେନ୍ ମାନେ ମୋର୍ ପଛଆଡ଼େ ବୁରାଇ କରଛନ୍, ସେମାନଙ୍କର୍ ଲାଗି ପଦେ ମୁଇଁ ଜରୁର କହି ଦଉଛେଁ। ଲୋକ୍ କିନି କପଡ଼ା ଇଜ୍ଜତ ଢାକବାର୍ ଲାଗି ପିନ୍ଧସି, ଆରୁ ଯାହାର୍ ପାଖେ ଥିସି କିନି ସେ ଲୋକ୍ ପିତଲ ପିନ୍ଧଲେ ବି ସୁନା ହେଇଯାଏସି। ଯାହାର୍ ପାଖେ ନାଇଁ ଥାଏ ନି କେଁ, ସେ ଲୋକ୍ ସୁନା ପିନ୍ଧଲେ ବି ପିତଲ ହେଇଯାଏସି। ଆର୍ ଆମେ ବାଗି ଲୋକ୍ କିନି, ଆମେ ଗରିବ୍ ଲୋକ୍, ତୁମର୍ ବାଗି ମହାଜନ୍ ଲୋକ୍ ତ ନାଇଁ ସେ ଯେ ତମର୍ ବାଗି ହଜାର ହଜାର ଟଙ୍କିଆ ଜିନିଷ୍ ପିନ୍ଧିକରି ଆମେ ଦେଖାବଟି କରମୁ ଆର୍ ସବକେ ଦେଖାମୁ। ତମମାନେ ଯେତେବେଲେ ପିନ୍ଧସ କିନି 50-100 ଟଙ୍କିଆଟା, ସେତେବେଲେ ସେଲ୍ ଲାଗିଥିଲେ ଯେତେ ଘିନି ଆନିକରି ପିନ୍ଧସ ନି କେଁ, ସେତେବେଲେ ତମର୍ ଲାଗି ସେଟା ବହୁତ ମେହେଙ୍ଗା ହେଇଯାଏସି। ଆର୍ ଲୋକର୍ ନିକେ ଦେଖେଇ ହେସ ଯେ ଇଟା ଆମେ ବହୁତ ମେହେଙ୍ଗା ଜିନିଷ୍ ପିନ୍ଧିଛୁଁ ବୋଲିକରି। ଲୋକକେ ମଜାକ୍ ଉଡ଼ାବାର୍ ଆଗରୁ ଇଟା ନାଇଁ ଭାବ ଯେ କେନେ କିନି ନିଜର୍ ବି ଗୁଟେ ଇଜ୍ଜତ ଅଛି, ଆର୍ ନିଜର୍ ଇଜ୍ଜତରେ ବି କେତେବେଲେ କିଚଡ଼ ଉଛଲିବା। ତ ଆମେ କିନି କପଡ଼ା ଇଜ୍ଜତ ଢାକବାର୍ ଲାଗି ପିନ୍ଧସୁଁ, ଲୋକକେ ଦେଖାବାର୍ ଲାଗି ନାଇଁ ପିନ୍ଧୁ ଯେ ଆମେ ଲୋକକେ ଦେଖାବାର୍ ଲାଗି ନାଇଁ କେ ନିଜେ ଦେଖେଇ ହେମୁ। ଯେନ୍ଟା ସତ୍ ନାଇଁ କେ ଆମେ ସେଟା ସତ୍ ହିଁ କହେସୁଁ, ତମର୍ ବାଗି ଦିଖାବଟି ନାଇଁ କରୁଁ, ହେଲା। ସେଥିର୍ ଲାଗି କିନି ମୁଇଁ ଆଜି 50 ଟଙ୍କିଆ ଡ୍ରେସ୍ ପିନ୍ଧମି। ଲୋକ୍ କିନି ଇଟା ନାଇଁ ଦେଖନ୍ ଯେ ନାଇଁ କେଁ, 50 ଟଙ୍କାରେ ଏତେ ଭଲ୍ ଜିନିଷ୍ କେନ୍ତା ମିଲିଗଲା। ଲୋକ୍ ଇଟା ବଲସନ୍ ଯେ ନାଇଁ କେଁ, ଇ ଦେଖ ରେ 50 ଟଙ୍କିଆଟା ପିନ୍ଧିଛେ। 50 ଟଙ୍କିଆଟା ଯଦି ପିନ୍ଧନୁ, ତମନ୍କେ ଯଦି ହଉଛେ, ଆମେ ଟଙ୍କା 200 ଦେଇ ଦଉଛୁଁ, ଯାଇକରି ଆନିଦେବ ଚାରିଟା ଡ୍ରେସ୍। ମିଲୁଛେ ବୋଧେ, ଯଦି ତମକେ ଯଦି ମିଲୁଛେ ବେଲେ ଯାଇକରି ଆନିଦିଅ। କାହାକେ କହବାର୍ ଆଗରୁ ନାଇଁ କେଁ, ପହେଲା ନିଜର୍ ଗିରେବାନ୍ରେ ଝାଙ୍କି କରି ଦେଖ ଯେ ନାଇଁ କେଁ, ନିଜର୍ ଥି କାଣା ଦାଗ୍ ଲାଗିଛେ ଯେ। ପରେ ଯାଇକରି ଲୋକକେ କହେବ ଯେ ନାଇଁ କେଁ, ଲୋକ୍ ଶୁନବା। ଯାହାର୍ ନିକେ କହ ନି କେଁ, ସେ ଲୋକ୍ ଶୁନି ପକାବା, ଲେକିନ୍ ମୁଇଁ ସେ ଭିତରୁ ତ ବିଲକୁଲ ନାଇଁ, ସେ କାନ୍ ପାତିକରି ଶୁନି ପକାମି। ଯଦି ନାଇଁ କେଁ ବାଜବା ତ ତାଲି ଦୁଇ ହାତେ ବାଜବା, ଗୁଟେ ଆଡ଼େ ତ ନାଇଁ ବଜାହେ ମୁଇଁ। ତ ଚାଲନ୍ ଫେର୍ ମୁଇଁ ଚେଞ୍ଜ କରି କରି ଆଇସି, ତାରପରେ ମୁଇଁ ଆପଣମାନଙ୍କର ସାଙ୍ଗେ ଦେଖା କରୁଛେଁ। ଫ୍ଲିପକାର୍ଟ, ମିଶୋରୁ ମଙ୍ଗେ ମଙ୍ଗେ କରି ଶସ୍ତା ଶସ୍ତାଟା ପିନ୍ଧୁଥିବ, 100-200 ଟଙ୍କିଆ ଶାଢ଼ୀରୁ କେବେ ମେହେଙ୍ଗାଟା ପିନ୍ଧି ନାଇଁ ଥିବ, 100-200 ଟଙ୍କିଆ ଜିନିଷ୍ରୁ କେବେ ମେହେଙ୍ଗାଟା ଦେଖି ନାଇଁ ଥିବ, ଯାଇକରି ସୁନା ଦୁକାନରୁ ପିତଲଟା ମାନେ ଘିନି ଆନିକରି ସବକେ ଦେଖେଉଥିବ, ଆମେ ସୁନା ପିନ୍ଧୁଛୁଁ। ବେମତଲବର ଜିନିଷ୍ ଯେନ୍ଟା ଦୁନିଆ ସମସ୍ତେ ଜାନୁଛନ୍, ସେ ମେହେଙ୍ଗା ଜିନିଷ୍କେ, ସେ ଶସ୍ତା ଜିନିଷ୍କେ ମେହେଙ୍ଗା ବୋଲିକରି ଯେନ୍ ଦେଖଉଛ ଆର୍ ଲୋକର୍ ନିକେ ଯେନ୍ ଦେଖେଇ ହଉଛ, ସଭେ ଜାନୁଛନ୍, ବାକି ତମର୍ ମୁହଁ ଆଗେ କିଏ କହେବାର୍ ଲୋକ୍ ନାଇଁ ନା, ସେଥିର୍ ଲାଗି ବୋଲିକରି ତମେ ମହାଜନ୍ ଦେଖେଇ ହଉଛ। ତମକେ ଯଦି କିଏ କହେବାର୍ ଲୋକ୍ ଥିତା ନି କେଁ ମୋର୍ ବାଗି, ମହାଜନଗିରି କେବେନୁ ବାହାରି ଯାତା। ତ ଯାହାର୍ ଯେତେ ହେସିୟତ୍ ଅଛି ନାଇଁ କେଁ, ସେ ହିସାବରେ ହିଁ ଲୋକ୍ କରସି। କାହାର୍ ଉପରେ ହସବାର୍ ଆଗରୁ କିନି ପହେଲା ନିଜକେ ବି ଦେଖ, ଆମର୍ ଉପରେ କିଏ ହସୁଛେ ବୋଲିକରି। ତାର୍ପରେ ଯାଇକରି କହେବ, ଲୋକ୍ ସହେବା। କେନ୍ତା ଲାଗଲି କହ? ବହୁତ ଦିନ ପରେ ଇ ଝୁମକା ଲଗେଇଛେ ମୁଇଁ, ବହୁତ ଦିନ ହେଲା ପରେ ଯାଇକରି। ବାଇଲକେ ଧରି ଧରି କିନି ମୋର୍ ଇଟା ହେଇଯାଉଥିଲା, ତ ହେଥିର୍ ଲାଗି ମୁଇଁ ପିନ୍ଧୁ ନାଇଁ ଥିଲି। ଚାଲ ରିଲ୍ସ ବନାମା। ଇଟା ଯିଏ କହିଛେ ତାହାର୍ ଲାଗି ପଦେ ଥିଲା, ଯାହା ଯିଏ କହିଛେ ତାହାକେ ତ ରଟ୍ କରି ବାଜିଛେ ଏଖା। ମୁଇଁ ଭଲସେ ଜାନିଛେ, ଯଦି ହିମ୍ମତ ଅଛେ କିନି ମୋର୍ ମୁହଁ ଆଗେ ଆସିକରି କହେବ, ପଛ୍ ଆଡ଼େ ଭୁକବାର ଆବଶ୍ୟକ ନାଇଁ ନା। ମୋର୍ ପାଖେ ସବୁଥିର୍ ଜବାବ ଅଛି। ହସି ହସି କରି ଏନ୍ତା ବତରେ ମିର୍ଚା ଲଗେଇଦେମି ନିଆ, ପୁରା ତଲୁ ଉପର ପତେ ଜଲିଯିବ। Thank you ମନେ ମନେ ଗୁଏଲ୍ ଦେବାର୍ ଯୋଗୁ। ଯେନ୍ ମନେ ମନେ ଗୁଏଲ୍ ଦଉଛ, ହେତିର୍। ଆମେ ବି ଦେଖିଛୁଁ, ଆମେ ନାଇଁ ଦେଖବାର୍ କି? ଆମେ ବି ଦେଖିଛୁଁ କିଏ କେତେ ମହାଜନ ଯେ। କହେବାର୍ ଆଗରୁ ଘାଏ ଥରେ ଭାବ ଯେ ଲୋକ୍ କପଡ଼ା ଇଜ୍ଜତ ବଚାବାର୍ ଲାଗି ପିନ୍ଧସି କି ଲୋକକେ ଦେଖାବାର୍ ଲାଗି ପିନ୍ଧସି। ଇଜ୍ଜତ ଯେତେବେଲେ ଯିବା ନାଇଁ କେଁ, କପଡ଼ା ବି ନାଇଁ ଟେକି ଲୋକର୍ ପାଖେ କିନି, ଇଟା ବି ନାଇଁ ନା। କିଛି ଲୋକର୍ ପାଖେ ଯଦି ଏତ୍କି ତମର୍ ପାଖେ ସମ୍ପତ୍ତି ଅଛି, ଗୁଟେ ଗୁଟେ ଦାନ କର। ଆର୍ ହଉଛେ ହେଲେ ନୂଆ ନୂଆଟା ଗୁଟେ ଗୁଟେ ଆମର୍ ପାଖେ ଲୋକକେ ଘିନି ଦିଅ, ଆମେ ହସି ହସି ରଖି ପକାମୁ। ତାରପରେ କହେବ ଯେ ଆମେ ଶୁନମୁ, ନାହେଲେ ଆମେ ନାଇଁ ଶୁନୁ। ହେଲା। ବାହାରିଲୁ ଆମେ ଖାଇ। ଖାଇ କରି ଆସ୍ଲୁଁ। ଆରୁ ଭାତ୍ ଦାଏଲ୍ ତରକାରୀ ବୋଲେ ତ ଦେବ୍ ଲାଗି ଛିନି ଆନିଦେଇଛେଁ, କାରଣ ଘରରଟା ଆରୁ ଦୀପ ତ ଆମର୍ ହେ ନାଇଁ ନା, ତ କେନ୍ତା କରବ କହ? ବାକି ଛିନି ଆନଲେ ମତେ ଭଲ୍ ନାଇଁ ଲାଗେ, ଫିର୍ ବି ମନ୍ କଲେ ଆନବାକେ ପଡ଼୍ସି, ଆର୍ କେନ୍ତା କରବ କହ? ତ ଖାଇ କରି ବି ଆସି ପାରନ୍, ହେଲେ କିଛି ଗ୍ୟାରେଣ୍ଟି ନାଇଁ। ସେ ଆମର ମୋବାଇଲ୍ ହଜି ଯାଇଥିଲା ଯେ କିନି, ସେଟା ଅଲଗା ଲୋକଟେ ଉଠେଇଛି। ହଁ, ଆର୍ ଆନି ଆସ, ଆନି ଆସ ବୋଇଲେ ସେ ଆନି ଯିବାର ଲୋକ୍ ଆନି ନାଇଁ ଯିବାର୍ ନା। ମାନେ ଦେବାର୍ ଲୋକ୍ ରାଜି ଅଛେ, ଆନି ଯିବାର୍ ଲୋକ୍ ରାଜି ନାଇଁ ହେଲେ କାଁ କରବ କହ? ତ ମୁଇଁ କିନି କେବେ ବି ଆମ୍ ଗଛ୍ ବିହା ହେବାଟା ନାଇଁ ଦେଖବାର୍ ବଲ, ତ ମୁଇଁ ଗଣସିସନ୍ ବୋଲି ବି ନାଇଁ ଜାନେ। ଏବେକା ସୋର୍ ପଛେ ଭାତ୍ ଖେଇ ଗଲା କି ଯେ ଗଣସିସନ୍ ବି ଆରୁ ଇଟା ବି କରସନ୍ ପରେ। ମାନେ ବିହା କରସନ୍, ଯେନ୍ତା ନର୍ମାଲି ଯେନ୍ତା ଆମେ ବିହା ନାଇଁ କରସନ୍, ହେନ୍ତା ବିହା କରସନ୍। ଜାନି ହିଁ ନାଇଁ ତ ନା, ଦେଖି ଯାଇଥିତି, ମିସ୍ ଲାଗଲା ମତେ। କାରଣ ମୁଇଁ ଜନମ୍ ହେଲା ଦିନୁ ଆଜ୍ ତକ୍ 25 ବର୍ଷ ହେଇଗଲା, କେବେ ନାଇଁ ଦେଖବାର୍। ବରନି ଯିମା ଇଛନ୍ କାଜେ ସେ ପଚରେ ସେ ନନୀ ଘରକେ ଯାଉଛନ୍ କି କେନ୍ତା ଯେ। मेरी सहेली मेरी पूछे मुझे, कितना साजन तेरा चाहे तुझे। मेरी सहेली मेरी पूछे मुझे, कितना साजन तेरा चाहे तुझे। पता नहीं କେତେ ଲାଗ୍ସି જ્યાદા, କେତେ ଲାଗ୍ସି ଏତ୍କି ବି ନାଇଁ। ଗୁଏଲ୍ ଦେମି ବେଲେ ବି କ୍ୟାମେରା ଅନ୍ କରିଦେଲେ ଗୁଏଲ୍ ଦିଅ, ମୁଇଁ ଜାନିଛେଁ। ଇଲାକା ଟେବୁଲ୍ ରଖିଛେ ବୋଲଥି ତ ଏଛନ୍। मेरे को पता है। ହଏ, ହଏ, ଜାନିଛେଁ ନା। ଆଏଜ୍ କାଁ ସାମାନ କମ୍ ଆସ୍ଲା ବେଲେ ନାଇଁ ଆସି ବେଲେ ଚଲେ। ହଁ। କେନ୍ ଗାଁ ଯିବାର ଅଛେ, ଦାଢ଼ି କାଟ୍ଲ ହେଟା କହ। ବାକି ଭଲ୍ ଦିଶୁଛ ଯେ। ଆଚ୍ଛା। ହଁ, ହଁ। ଅଂଶିକା, ପାଏନ୍ ବୋତଲ ଛନ୍ ଆନ୍। ପାଏନ୍, ପାଏନ୍। ଏଜ୍ କେନ୍ ଖୁବ୍ ସୁନ୍ଦରୀ ଦିଶୁଛେ ଅଂଶିକାକେ ମୁଇଁ। ମୋର୍ ରାନୀ ଟୁକିଲ୍। ବା, ଅଂଶିକା ସୁନ୍ଦରୀ ଦିଶୁଛେ। ଦେଖୁଛ, କେନ୍ତା ଦିଶୁଛେ ମୋର୍ ଧନ। ହଁ, ଅତି ଷ୍ଟାଇଲ୍ ରେ ମା, ହଁ, ସୁନ୍ଦରୀ ଖଣେ ବୋଲି ଦେଲେ ତୋର୍ ନି କହନା। ମୋର୍ ଟୁକିଲ୍ କେ ଲିମ୍ପଡ଼ା ଆନିଦେବି ନା, ନାନୀ? ନାଇଁ, କେକା। କେ ଗାଁ ସେ, ବକୁଆ। ବସ୍, ବସ୍। ଅସ୍କଟ ନାଇଁ କର ମତେ। କରବି। ଅସ୍କଟ ଏନ୍ତା ଇଟା। ମାମା, କଇଟା ଦେବୁ? ଦଉଛେଁ, ଦଉଛେଁ। ଦେ। ନା, ନା, ମୁଁ ନାଇଁ ଖା। ମା, ବଦମାସ ବଡ଼। ତୁଇ ଫାଲେ ଯା, ତୁଇ ଫାଲେ, ଆୟୁକେ ଫାଲେ ଯା। ନା। ଦୁଇଟା ପାଇଛୁ ଆମେ, ଗୁଟେ ନାଇଁ ପାଇବାର୍। ନା, ମୁଇଁ ହେ ଖତ ଗଦା ନୁ ଆନଲା କେ ଫିକି ଦେମୁ କେଁ, ଆରି ଗୋଟା ଡାଲି ଟେକ୍ ରଖମୁ କେଁ? ହଁ। ହଁ, ଏନ୍ତା ଏ। ଆଉ କେନ୍? ଯା ନି ଦେ ଯା। ଯା ନି ଦେ। କଥା ନାଇଁ ମାନଲେ ମୁଇଁ ସିଧା ଗଟର ନାଲିକେ ନିକେ ଛାଡ଼ି କରି ଆସ୍ମି ଜିନ୍ଧା। ମୁଇଁ କେନ୍ତା ଦିଶୁଛେଁ? କେନ୍ତା ଦିଶୁଛେଁ? ପୁରା ବ୍ୟୁଟିଫୁଲ। ଆର୍ ଫୁଲ୍ ଗଜରା କେନ୍ତା ଦିଶୁଛେ? ଆର୍ ବ୍ୟୁଟିଫୁଲ। ଆର୍ ମୋର୍ ଡ୍ରେସ୍? ଆର୍ ବ୍ୟୁଟିଫୁଲ। ଆର୍ ମୋର୍ ଲିପଷ୍ଟିକ୍? ଆର୍ ବ୍ୟୁଟିଫୁଲ। ଆର୍ ମୁଇଁ? ତମର୍ କଥା ନାଇଁ କହନା, ଆଟମ୍ ବମ୍। ଟାଇମ୍ ବମ୍ ବୋ। ଝୁଟା ତାରିଫ କରିଦେଲେ ମୁଇଁ କେତେ ଖୁସି ଯାଏସି। ନାଇଁ ହୋ, ସଚା, ସଚା ତାରିଫ ହେ। ତ ମୁଇଁ ଖାଇବି। ଦାଏଲ୍ ଆର୍ ତରକାରୀ ଆର୍ ଭାତ୍ ସବୁ ଖାଇବ ମାତର୍। ସବୁ ଦେନି ବୋଲି। ହାଟା ମୁଇଁ ତମେ କହେଲ କି ଅଧା ରଖିଦେ ବୋଲି କରି। ଆମ୍ ଖଣେ ତ ଟେଷ୍ଟ କରା ମତେ କେନ୍ତା ଲାଗୁଛେ ଯେ। ହାତ୍ ଧୁଇଛୁ ତ? ଜାନି ବୁଝି କି ନାଇଁ ବୋଲଛି ଦେଖନୁ। ଛି, ଆମେ ନାଇଁ ଖୁଆନ୍ତା ହେଲେ। ଖାଇ ସାରଲେ ହାତ୍ ଧୁଇବୁ, ଡ୍ରେସ୍ ଅବସ୍ଥା କରବୁ ନାଇଁ ଦେଖ। ଚାଟବି ନା। ନୂଆ ଡ୍ରେସ୍‌କେ ଅବସ୍ଥା କରୁଛୁ ଯେ। ଅବସ୍ଥା କରବୁ। ଇଛ ନା ଖା ରେ କେଁ? ଡ୍ରେସ୍‌କେ ଖୁଲବୁ ନା। ଇଛ ନା ଖା ଡ୍ରେସ୍‌କେ ଖୁଲବୁ। ଇଛ ନା ଖା ତୁରନ୍ତ ଡ୍ରେସ୍‌କେ ଖୁଲବୁ। ପହଲା ଯା, ଇଟା ରଖ, ଆନ୍ ଦେ। ଯା ପହଲା। ନାଇଁ, ନାଇଁ, ପହଲା ଦେ। ଆମ୍ ଦେ, ପହଲା ଦେ। ଆର୍ ଯା ହାତ୍ ଧୁ। ଆନ୍ ନୁ ଆନ୍। ହାତ୍ ଧୁ, ଡ୍ରେସ୍ ଖୁଲ୍, ଅଲଗାଟା ପିନ୍ଧ, ତାପରେ ଯା ଖାଇବୁ ଯା। ଆନ୍, ଆନ୍ ମା, ଆନ୍। ଅବସ୍ଥା ରଜ ଦିନେ ପିନ୍ଧବୁ, ରଜ ଦିନେ। ରଜ ସୁନ୍ଦରୀ ହୋ ମା। କିଏ ହେବ ରଜ ସୁନ୍ଦରୀ, ପଉଲଲ କିଏ ହେବ ରଜ ସୁନ୍ଦରୀ। ଇଟା ନା, ସେ ରଜର ରାନୀ, ରଜା, ରଜର ରଜା। ଏ ସୁନ୍ଦରୀ, କେବେ ନି? ଡ୍ରେସ୍ ତି ଲଗା ନାଇଁ, ଡ୍ରେସ୍ ତି ଲଗା ନାଇଁ, ଅବସ୍ଥା ହେଇଯିବା। କେତେଟା ଆଣିଛ? ତିନି, ତିନି, ଛଅଟା ବେଲେ ପାଞ୍ଚଟା ଅଛି, ଗୋଟେ ରଖୁଛୁ, ପାଞ୍ଚଟା। ହଁ। ହଁ। ମୁଇଁ ବି ଯାଏସିଁ ଟିକେ ବାଗି ଶୁଇମି, ଆଏଖ୍ ଜଲି ଗଲା ନା ବୁଆ। ପଛକେ ଆର୍ ଲଗେଇ ହେମି ଫୁଲ୍ ଗଜରାକେ। ଯାଏସିଁ ରଖିଦେଇଥିସି ଅଲ୍ କପଡ଼ା ଗୋଟେ କରିକିନା। ଓହୋ ହୋ ହୋ, ବାଇଲ୍‌କେ ଧରସି ରେ, ଫୁଲ୍ ଫୁଲା ଗୋଟେ ଖୁଚି ହେବ ବେଲେ ହେଲେ କାଣା କି? ଫୁଲ୍ ଖୁଚି ହେବାଟା ଇରିଟେଟ୍ ନାଇଁ ଲାଗେ। ଇ ଯେନ୍ ବାଇଲ୍‌କେ ଧରସି ନାଇଁ, ଇଟା ରାଗ ଲାଗ୍ସି ମତେ। ଗୁଟେ ଗୁଟେ ବାଇଲ୍ କେତେ କିମତି ମୋର୍ ଲାଗି ଯେ ହେଟା ନାଇଁ ବୁଝବାର୍ ନାଇଁ ଫୁଲ୍ ଗଜରା। କିଏ ହେବ ରଜ ସୁନ୍ଦରୀ? ହଁ। କେନ୍ କେନ୍ ବିହା ହେଲା? ମୁଇଁ କାଁ ଜାନେ, ମୁଇଁ ଦେଖି ଥୋଡ଼ି ଗନି ଆମ୍ ଗଛେ କେନ୍ କେନ୍ ବିହା ହେଲେ ଯେ। ମୁଇଁ ଗୁଟେ ଜିନିଷ୍ ବୁଝି ନାଇଁ ପାରେ, ଆମ୍ ଗଛେ ତ ବିହା ହେସନ୍, ସେ ଗଛର୍ ଆମ୍‌କେ ସେ ଲୋକମାନେ ଖାଇବେ କି ନାଇଁ ଖାଇବେ ନା? ଆମ୍ ବିହା ନି ହେବା ଝୁରପା ଲୋକ୍ ସେ ଗଛର୍ ଆମ୍‌କେ ନି ଖା, ତା ଘରେ। ଓ, ବିହା ହେଲେ ଯେତେବେଲେ ତାର୍ ପିଲା ଛୁଆ ହେଇଯିବ, ସେଟା ଖାଇବେ। ମୁଇଁ କେନ ଦେଖିଗନି କେଁ? ହେ କପଡ଼ା ଥି ବାନ୍ଧିକି ରଖିଥିସି। ଡ୍ରେସ୍ ବି ଚେଞ୍ଜ କରି ପକାନି। ଦେଖ କେତେ ବଡ଼ ବଡ଼ ଆମ୍, ମାନେ ଗୁଟେ ଗୁଟେ ଆମ୍ କିନି ଇଟା, ମାନେ ତିନ୍ ଚାରଟା ଆମ୍‌କେ 1 କେଜି, ମାନେ ଗୁଟେ ଆମ୍‌କେ ପାଏ। ମିଠା ଆମ୍, ମିଠା ଆମ୍ ନି ହୋ। ଇ ଆମ୍‌କେ ମିଠା ବନାଲେ କେନ୍ତା ଲାଗ୍ବା? ଟେଷ୍ଟି ଲାଗ୍ବା କେଁ? ବନାମା କେଁ? ଆମର କିଛି ରେସିପି। କେତେ ଗରିବ୍ ପିଲେ ଦେଖ, ଫଟା ଚଷମା ପିନ୍ଧୁଛେ। ଆମେ ହେତେ ଗରିବ୍ ଲୋକ୍। क्या करूं मैं, मर जाऊं? ଆମେ ଗରିବେ ଯେ। ଇଥର ଯାଇଥିନି, ଇଥର ଯିମି ଯେ କିନି ରଥଯାତ୍ରା ବେଲକେ ଯଦି ଗଲେ ମୁଇଁ ଇ ଚଷମାକେ ଚେଞ୍ଜ କରମି ନା, କାରଣ ଇଟା ଡକ୍ଟର ଦେଖାଲେ ଯାଇକରି ଚେଞ୍ଜ କରିହେବା, ବିନା ଡକ୍ଟରର ଇନଫରମେସନରେ କିଛି ବି ନାଇଁ ହେଇପାରେ। ତ ସେ ଜାଣା କହେଲେ ସେଇଟା ହଏଙ୍ଗେ। ତ ବଢ଼ିଛେ ନମ୍ବର, କମିଛେ ନମ୍ବର, 2 ବର୍ଷ, 2.5 ବର୍ଷ ହେଇଗଲା ନା ଚଷମା ପିନ୍ଧୁଛେ, ତ ହେଥିର୍ ଲାଗି ଟିକେ ଡାଉଟ୍ ବି ଅଛେ। ତ ଡକ୍ଟର ଦେଖାଲେ ଯାଇକରି ଘିନି ହେସି। ଲୋକର୍ ବାକି 50-100 ଟଙ୍କିଆ ଚଷମା ତ ନାଇଁ ସେ ଯେ ହେଇଯିବା କହ କିନି। ଆମ୍ ଖାଇବ କାଏଁ? आम खाएंगे के? କହେସନ୍ କି ଯେତେବେଲେ ଆମ୍ ଖାଇଲେ କିନି ଦାଁତ୍ ଦରଦ୍ ବହୁତ୍ ହେସି ବୋଲିକରି, ତ ମୁଇଁ ବି ଲୋଭ୍ ଲାଲଚ୍ର ମାଡ଼େ ଖାଇଦେନି ଟିକେ, ଲେକିନ୍ ମତେ ବି ବହୁତ୍ ଦରଦ୍ ହେଇଥିଲା। ତ 4-5 ଦିନ୍ ହେଲା ଛାଡ଼ି ଯାଇଥିଲା ନା, ଫିଟକିରି ଲଗାଲା ପରେ, ଲେକିନ୍ ବହୁତ୍ ଦରଦ୍ ହେଇଗଲା, ଲୋଭ୍ର ମାଡ଼େ ଖାଇଦେନି। ଲେକିନ୍ ପଛେ କାଣା ହେଲା ମୋର୍ ସାଙ୍ଗେ କହ।